ଆପଣମାନେ ବି ଯଦି ଫୋନ୍ପେ ଚଲଉଛନ୍ କିମ୍ବା ପେଟିଏମ୍ ଚଲଉଛନ୍, ଗୁଗଲ୍ ପେ ଚଲଉଛନ୍, ବେଲେ ଆପଣଙ୍କୁ ଆଉ କିଏ ଫୋନ୍ପେ, ପେଟିଏମ୍, ଗୁଗଲ୍ ପେରେ ଆପଣଙ୍କୁ କିଏ ବି ଠକି ନାଇଁ ପାରେ। ଯେନ୍ଟାକି ଗୁଟେ ନୂଆ ଅପଡେଟ୍ ଆସି ସାରିଛେ, ଯେନ୍ ଅପଡେଟ୍ଟା ହେଉଛେ, ଯେନ୍ ସେଟିଂଟା ଆସିଛେ, ସେ ସେଟିଂଟା ହେଉଛେ, ଦେଖୁନ୍ କି ଆପଣମାନେ ଯେତେବେଲେ ଫୋନ୍ପେରେ ପଇସା ଟ୍ରାନ୍ସଫର୍ କରସନ୍ କିମ୍ବା ଆପଣଙ୍କର ପାଖକେ ଯିଏ ବି ପଇସା ଟ୍ରାନ୍ସଫର୍ କରୁଛନ୍, ଆପଣଙ୍କର ପାଖକେ ଯିଏ ବି ପଇସା ପଠଉଛନ୍, ତ ଯିଏ ପଠାବା ଆପଣଙ୍କର ପାଖକେ ପଇସା, କିଏ ପଠେଇଛେ ଯେ ତାଙ୍କର ନାଁ ବି କହେବା, ତାର୍ ସାଙ୍ଗେ ଆପଣଙ୍କର ପାଖକେ କେତେ ଟଙ୍କା ପଠେଇଛନ୍ ଯେ ସେ ଟଙ୍କା ବି କହେବା। କିଏ 100 ଟଙ୍କା ପଠେଇଥିଲେ 100 ଟଙ୍କା କହେବା, କିଏ 200 ଟଙ୍କା ପଠେଇଥିଲେ 200 ଟଙ୍କା କହେବା। ଦେଖୁନ୍, ଆପଣଙ୍କର ପାଖକେ ଯିଏ ବି ଯଦି ପଇସା ପଠଉଛେ, ଆପଣଙ୍କର ପାଖକେ ମେସେଜ୍ ଆସଲେ ବି ଚଲବା, ମେସେଜ୍ ନାଇଁ ଆସଲେ ବି ଚଲବା, ଆପଣମାନେ ବାଲାନ୍ସ ଚେକ୍ କଲେ ବି ଚଲବା, ବାଲାନ୍ସ ଚେକ୍ ନାଇଁ କଲେ ବି ଚଲବା, ଆପଣମାନେ କଲ୍ ହିଷ୍ଟୋରି ଦେଖଲେ ବି ଚଲବା, କଲ୍ ହିଷ୍ଟୋରି ନାଇଁ ଦେଖଲେ ବି ଚଲବା। ଯେନ୍ଟା କି ଆପଣଙ୍କର ଯେନ୍ ମୋବାଇଲର ସ୍ପିକରଟା ଅଛେ, ସେ ମୋବାଇଲ ସ୍ପିକରରେ ଆପଣଙ୍କର ଭଏସ୍ରେ କହିଦେବା ଯେ ଆପଣଙ୍କର ପାଖକେ କିଏ ପଇସା ପଠେଇଛେ ଆର୍ କେତେ ଟଙ୍କା ପଇସା ପଠେଇଛେ। ଯେନ୍ଟା କି ଗୁଟେ ବହୁତ ବଢ଼ିଆ ସିଷ୍ଟମଟା ଆସି ସାରିଛେ, ବହୁତ ବଢ଼ିଆ ଅପଡେଟ୍ ଆସି ସାରିଛେ। ମୁଇଁ ଆପଣମାନଙ୍କୁ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେଁ, ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ଦେଖବାର୍ ଲାଗି ଚେଷ୍ଟା କରୁନ୍ ଭିଡ଼ିଓରେ। ଆଉ ଆପଣମାନେ ଦେଖୁନ୍, ଷ୍ଟେପ୍ ବାଇ ଷ୍ଟେପ୍ ଯଦି ବୁଝିପାରବେ, ଷ୍ଟେପ୍ ବାଇ ଷ୍ଟେପ୍ ଯଦି ଆପଣମାନେ ଦେଖିଦେବେ, ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ ପୁରା ସେଟିଂ କରବେ। ମୁଇଁ ଆପଣମାନକେ ସେଟିଂଟା ପୁରା ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେଁ, ଆପଣଙ୍କର ପାଖେ ବି କାମ ଦେବା। ଯଦି ଆପଣଙ୍କର ଫୋନ୍ପେ ଅଛେ, ଗୁଗଲ୍ ପେ ଅଛେ, ପେଟିଏମ୍ ଅଛେ, ଦେଖବେ ଆପଣଙ୍କୁ ଯିଏ ବି ପଇସା ପଠାବା ତାଙ୍କର ନାଁ ବି କହେବା ଆଉ କେତେ ଟଙ୍କା ପଠେଇଛନ୍ ଯେ ସେ ଟଙ୍କା ବି କହେବା। ବହୁତ ବଢ଼ିଆ ସିଷ୍ଟମ୍ ଅଛେ। ଆପଣଙ୍କୁ କିଏ ଯଦି ପଇସା ପଠଉଛନ୍, ଦେଖୁନ୍, ଆଜିକାଲି ଆପଣମାନେ ଜାନି ସାରିଛନ୍, ବହୁତ ଫ୍ରଡ୍ ବି ହେଉଛେ। ଆପଣଙ୍କର ପାଖକେ କିଏ ପଇସା ପଠଉଛେ, ପଇସା ନାଇଁ ଆସଲେ ବି ପଇସା ଗଲାନ ବୋଲି କହୁଛନ୍, ପଇସା ଆସିଥିଲେ ବି ପଇସା ଆସଲାନ ବୋଲି କହୁଛନ୍, କି ନାଇଁ ଆସିଥିଲେ ବି ପଇସାଟା ଗଲାନ ବୋଲି କହୁଛନ୍। ତ ଇ ଟାଇମ୍ରେ ଆପଣମାନେ ଆଉ ଠକେ ନାଇଁ ପଡ଼ିପାରନ୍। କେନ୍ତା ଠକେ ନାଇଁ ପଡ଼ନ୍? ଆପଣଙ୍କର ପାଖକେ ଯେତେବେଲେ ପଇସାଟା ପହଞ୍ଚି ଯିବା, ସାଙ୍ଗେ ସାଙ୍ଗେ ଯେନ୍ଟା କି ଆପଣଙ୍କର ମୋବାଇଲର ସ୍ପିକରଟା କହିଦେବା, ଭଏସ୍ରେ କହିଦେବା ଯେ ଆପଣଙ୍କର ପାଖକେ ଏତେ ଟଙ୍କା ଆସିଛେ ଆଉ ସେମାନେ ପଠେଇଛନ୍ କି ଯେନ୍ ପଠେଇଥିବେ ତାଙ୍କର ନାଁରେ ଧରବେ। ପୁରା ଯେନ୍ଟା କି ମୋବାଇଲରେ ଭଏସ୍ରେ କହିଦେବା ଯେ ତାଙ୍କର ନାଁ ବି କହେବା ଆର୍ କେତେ ଟଙ୍କା ପଠେଇଛନ୍ ଯେ ସେଟା ବି କହିଦେବା। ତ ଚାଲୁନ୍, ମୁଇଁ ଆପଣମାନକେ ସେ ସେଟିଂଟା ବତେଇ ଦଉଛେଁ, ଆପଣମାନେ କେନ୍ତା ଚେକ୍ କରବେ। ଯେନ୍ଟା କି ଆପଣଙ୍କର ଫୋନ୍ପେ ଯଦି ଚଲଉଛନ୍ କାମ ଦେବା, ଗୁଗଲ୍ ପେ ଚଲଉଥିଲେ ବି କାମ ଦେବା, ଆପଣଙ୍କର କେନ୍ସି ବି ପେ ହେଉ, ଅନଲାଇନ୍ ପେ ଥିଲେ ଆପଣଙ୍କର କାମ ଦେବା। ଦେଖୁନ୍, ଫୋନ୍ପେରେ କାମ ଦଉଛେ, ଗୁଗଲ୍ ପେରେ କାମ ଦଉଛେ, ଆଉ ଗୋଟେ ଗଲା ଆପଣଙ୍କର ପେଟିଏମ୍ରେ କାମ ଦଉଛେ। କେନ୍ତା କରି ଆପଣମାନେ ସେଟିଂ କରବେ ଯେ ଚାଲୁନ୍, ମୁଇଁ ଆପଣମାନଙ୍କୁ ଷ୍ଟେପ୍ ବାଇ ଷ୍ଟେପ୍ ବତେଇ ଦଉଛେଁ। ଆପଣମାନେ ତ ଜାନିଛନ୍, ବହୁତ ଲୋକର ପାଖକେ ମେସେଜ୍ ନାଇଁ ବି ଆସିଥାଏ, ସେଥିଲାଗି ପଇସା ଆସିଲେ ବି କିଏ ପଠାଲେ ବି ଜାନି ନାଇଁ ପାରନ୍। ବହୁତ ଲୋକର ଯେନ୍ଟା କି ବାଲାନ୍ସ ଚେକ୍ କଲା ପରେ ଜନା ପଡ଼୍ସି, ଆଉ ବହୁତ ଲୋକର କଲ୍ ହିଷ୍ଟୋରିରେ ନାଇଁ ବି ବତାହେ ପଇସା ଆସ୍ଲା ପରେ ବି। ସେଥିଲାଗି ଆପଣଙ୍କର ପାଖକେ ପଇସା ଯଦି କିଏ ପଠଉଛନ୍, ଆପଣଙ୍କର କଲ୍ ହିଷ୍ଟୋରି ନାଇଁ ଦେଖଲେ ବି ଚଲବା, ଆପଣଙ୍କର ବାଲାନ୍ସ ଚେକ୍ ନାଇଁ କଲେ ବି ଚଲବା, ମେସେଜ୍ ନାଇଁ ଆସ୍ଲେ ବି ଚଲବା। ଆପଣଙ୍କର ମୋବାଇଲର ସ୍ପିକରଟା ପୁରା ଭଏସ୍ରେ କହିଦେବା ଯେ ଆପଣଙ୍କର କେତେ ଟଙ୍କା ପଠେଇଛନ୍, ଆପଣଙ୍କର ପାଖକେ କେତେ ଟଙ୍କା ଆସିଛେ ଆଉ କିଏ ପଠେଇଛନ୍। ଚାଲୁନ୍, ମୁଇଁ ଆପଣମାନଙ୍କୁ ସେ ସେଟିଂଟା ବତେଇ ଦଉଛେଁ, ଆପଣମାନେ କେନ୍ତା ସେଟିଂ କରବେ। ସେଟିଂ କଲା ପରେ ଷ୍ଟେପ୍ ବାଇ ଷ୍ଟେପ୍ ଆପଣମାନେ ଦେଖିଦଉନ୍, ପରେ ଆପଣମାନେ ନାଇଁ କହେବେ ଯେ ନାଇଁ, ଇ ଟପିକ୍ଟା କାମ ନାଇଁ ଦେବାର୍ କି ଇ ସେଟିଂଟା କାମ ନାଇଁ ଦେବାର୍ ବୋଲି। ଆପଣମାନେ ଥରେ ପୁରା ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଭିଜିଟ୍ କରୁନ୍। ତାରପରେ ଆପଣମାନେ ବାର ବାର ଭିଡ଼ିଓ ଦେଖଲେ ବି ଯଦି ନାଇଁ ବୁଝି ପାରୁଛନ୍, ବାର ବାର ବି ଭିଡ଼ିଓ ଦେଖିଦଉନ୍ ଆଉ ଆପଣମାନେ ପୁରା ଷ୍ଟେପ୍ ବାଇ ଷ୍ଟେପ୍ ପୁରା ଠିକ୍ ହିସାବେ ଆପଣମାନେ ସେଟିଂ କରବେ। ମୁଇଁ ଯେନ୍ତା ଆପଣମାନକେ ବତେଇଦେମି, ଆପଣମାନେ ବି ଠିକ୍ ସେନ୍ତା ସେଟିଂ କରବେ, ଦେଖବେ 100% ଆପଣଙ୍କର କାମ ଦେବା। ଦେଖୁନ୍, ସେଥିଲାଗି ପହେଲା ଆପଣମାନେ ମୋବାଇଲକେ ଯିବେ। ମୋବାଇଲ ଗଲା ପରେ ଆପଣମାନେ ପ୍ଲେ ଷ୍ଟୋରକେ ଓପନ୍ କରବେ, କାଏଁ ଯେ ଏଥିର୍ଲାଗି ଗୁଟେ ଆପ୍ଲିକେସନ୍ଟେ ଦରକାର ପଡ଼ବା। ଠିକ୍ ଅଛେ, ଆପଣଙ୍କର ପାଖେ ଯଦି ପେଟିଏମ୍ ଅଛେ, ଗୁଗଲ୍ ପେ ଅଛେ, ଫୋନ୍ପେ ଅଛେ, କାମ ଦେବା। ଚାଲୁନ୍ ଦେଖୁନ୍, ପେଟିଏମ୍ ଆପଣଙ୍କର ପ୍ଲେ ଷ୍ଟୋରକେ ଗଲେ, ପ୍ଲେ ଷ୍ଟୋରକେ ଗଲା ପରେ ଇ ଜାଗାରେ ଗୁଟେ ଆପଣମାନେ ଆପ୍ଲିକେସନ୍ଟେ ଡାଉନଲୋଡ଼୍ କରବେ, ଯେନ୍ ଆପ୍ଲିକେସନ୍ର ନାଁଟା ହେଉଛେ, ଇ ଜାଗାରେ ଆପଣମାନେ ସର୍ଚ୍ଚ କରବେ UPI payment ଆନାଉନ୍ସର୍ ଆପ୍। ଦେଖିପାରୁଥିବେ, ଇ ଜାଗାରେ ଆସିଯାଉଛେ UPI payment ଆନାଉନ୍ସର୍ ଆପ୍। ଇ ଭଳିଆ ଆପଣମାନେ ସର୍ଚ୍ଚ କରିଦେବେ। ଯଦି ଆପଣଙ୍କର ପାଖେ ନାଇଁ ଆସୁଛେ, ଇ ଭଳିଆ ସର୍ଚ୍ଚ କରବେ UPI payment ଆନାଉନ୍ସର୍ ଆପ୍ ବୋଲିକରି। ତାପରେ ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ଇ ଜାଗାରେ ଆପଣଙ୍କର ଆପ୍ଲିକେସନ୍ଟା ଆସିଯିବା। ଯେହେତୁ ମୁଇଁ ଆଗରୁ ଇନଷ୍ଟଲ୍ କରି ରଖିଛେଁ ବୋଲିକରି ଇ ଜାଗାରେ ଓପନ୍ ବତଉଛେ। ଆପଣମାନେ ବି ଇ ଜାଗାରେ ଇନଷ୍ଟଲ୍ କରବେ। ଇନଷ୍ଟଲ୍ କଲା ପରେ ଆପଣମାନେ ଓପନ୍ କରବେ। ଓପନ୍ କଲା ପରେ ଦେଖୁନ୍, ଇ ଜାଗାରେ ଆପଣଙ୍କର ମେସେଜ୍ ଆସ୍ବା ଯେ ଆପଣଙ୍କୁ କିଏ ପଇସା ପଠଉଛନ୍, କେତେ ଟଙ୍କା, ଇ ଜାଗାରେ ଟୋଟାଲ୍ ଆପଣଙ୍କର ମେସେଜ୍ ଆସିଯିବା। ଯେନ୍ତା ଫୋନ୍ପେରେ ଆଏସି, ଠିକ୍ ସେନ୍ତା ଆସ୍ବା। ଚାଲୁନ୍, ମୁଇଁ ଆପଣମାନକେ ପହେଲା ଶୁନେଇ ଦଉଛେଁ, ତାପରେ ଆପଣମାନେ ବିଶ୍ୱାସ କରବେ କି ଆପଣମାନେ ବି ସେଟିଂ କରବେ, କାମ ଦଉଛେ କି ନାଇଁ ଦଉଛେ, ଆପଣମାନଙ୍କର ମନକେ ଭରସା ଯିବା, ତାପରେ ଆପଣମାନେ ସେଟିଂ କରବେ। फोनपे पर गुलशन 2 से 1 रुपये का भुगतान मिला। Received payment of rupees 1 from Gulshan 2 through PhonePe. ଦେଖୁନ୍, ଇ ଭଳିଆ ଆପଣଙ୍କର ମୋବାଇଲର ପିକରଟା କହେବା। ଆପଣମାନଙ୍କୁ କେନ୍ସି ଏକ୍ସଟ୍ରା ପିକର ନେବାକେ ନାଇଁ ପଡ଼େ। ଆପଣଙ୍କର ଯେନ୍ ମୋବାଇଲରେ ପିକରଟା ଅଛେ, ସେ ପିକର ହିଁ କହିଦେବା। ଦେଖଲେ, ଆପଣମାନେ ଶୁନଲେ, ଏବେ ଯେନ୍ତା କହୁଛେ, ଇ ଭଳିଆ ଆପଣଙ୍କର ପାଖେ ବି କହେବା। ତ ଚାଲୁନ୍, ଆପଣମାନେ ସେଟିଂ କେନ୍ତା କରବେ। ଦେଖୁନ୍, ଇ ଭଳିଆ ଯେତେବେଲେ ଆପ୍ଲିକେସନଟା ଆପଣମାନେ UPI payment ଆନାଉନ୍ସର ଆପ୍ ଡାଉନଲୋଡ଼ କରବେ, ତାପରେ ଇ ଜାଗାରେ ଆପଣଙ୍କର ଲେଖା ହେଇଛେ ତଲକେ ପୁରା ଦେଖବେ ବୋଇଲେ ପ୍ରେଫରେନ୍ସ ଯେନ୍ ଲେଖା ହେଇଛେ, ଦେଖିପାରୁଥିବେ। ଇ ଜାଗାରେ ପ୍ରେଫରେନ୍ସ ଯେନ୍ ଲେଖା ହେଇଛେ, ଆପଣମାନେ ପ୍ରେଫରେନ୍ସ ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣଙ୍କର ପାଖେ ଇ ଭଳିଆ ସେଟିଂ ଆସବା। ଦେଖୁନ୍, ଇନ ଯେନ୍ତା ସେଟିଂ ମାନେ ଅଛେ, ଆପଣମାନେ ଇ ଭଳିଆ ଟିକ୍ ମାର୍କ ରଖବେ, କିଛି କରବାର୍ ନାଇଁନ। ଇନ ଦେଖି ଦଉଥୁନ୍, ଯେନ୍ତା ଅଛେ, ଇ ଚାର୍କେ ଚାର୍ ଆପଣଙ୍କର ପୁରା ସବୁ ସେଟିଂଟା ଆପଣଙ୍କର ଅନ୍ ରହେବା। ଇ ଜାଗାରେ ଆପଣମାନେ ଅଫ୍ ନାଇଁ କରବେ। ତାପରେ ତଲକେ ଯିବେ ବୋଇଲେ ଇ ଜାଗାରେ ଲେଖୁଛେ ଲାଙ୍ଗୁଏଜ୍ ଟୁ ସ୍ପିକ୍ ଇନ୍, ବୋଇଲେ କେନ୍ ଲାଙ୍ଗୁଏଜରେ କହେବା ସେଟା ଇନ ଦେଇଛେ। ପହଲା ଅଛେ ଦେଖୁନ୍ ଇଂଲିଶ, ତାପରେ ଅଛେ ହିନ୍ଦୀ। ତ ଇ ଜାଗାରେ ଆମର ଓଡ଼ିଆରେ ନାଇଁନ, ଦେଖିପାରୁଥିବେ, ଓଡ଼ିଆରେ ନାଇଁନ। ବାଂଲା, ଗୁଜରାତି, ତେଲୁଗୁ, ମରାଠୀ ଅଛେ, ଆଉ ଅଛେ ଯେନ୍ଟା କି ହିନ୍ଦୀ ଆଉ ଇଂଲିଶ। ତ ଆମେ ଜାନବାର୍ ଅଛେ, ଶୁନବାର୍ ଅଛେ ହିନ୍ଦୀରେ ଆଉ ଇଂଲିଶରେ, ବେଲେ ଆମେ ଇନ ଇଂଲିଶ ଉପରେ ବି ଟିକ୍ ମାର୍କ ଲଗାମା, ହିନ୍ଦୀ ଉପରେ ବି ଟିକ୍ ମାର୍କ ଲଗାମା। ଠିକ୍ ଅଛେ। ତାରପରେ ଆପଣମାନେ ତଲକେ ଯିବେ। ତଲକେ ଯାଉଛନ୍ ବେଲେ ଆପଣଙ୍କର ପାଖକେ ଯିଏ ବି ପଇସା ପଠାବେ, ତାଙ୍କର ପେଟିଏମ୍ ଥାଉ କିମ୍ବା ଫୋନପେ ଥାଉ କିମ୍ବା ଗୁଗଲ୍ ପେ ଥାଉ କିମ୍ବା ଭୀମ୍ UPI ଥାଉ, ତ ଆପଣମାନେ ଇ ଚାର୍କେ ଚାର୍ ପୁରା ଟିକ୍ ମାର୍କ ଲଗେଇଥିବେ। କାଏଁ ଯେ କାହାର ପାଖେ ପେଟିଏମ୍ ଚାଲୁଛେ, ପେଟିଏମ୍ରୁ ପଠାବେ, ଯାହାର ପାଖେ ଫୋନପେ ଚାଲୁଛେ, ଫୋନପେରୁ ପଠାବେ, ଯାହାର ପାଖେ ଗୁଗଲ୍ ପେ ଚାଲୁଛେ, ଗୁଗଲ୍ ପେରୁ ପଠାବେ, ଯାହାର ପାଖେ ଭୀମ୍ UPI ଚାଲୁଛେ, ଭୀମ୍ UPIରୁ ପଠାବେ। ତ ଏଇ ହିସାବେ ଆପଣମାନେ ଇ ଚାର୍ଟାକେ ପୁରା ସେଟିଂ ଅନ୍ କରିଦେବେ। ଅନ୍ କରିଦେଇ ସାରିଲା ପରେ ଆପଣମାନେ ଦେଖୁନ୍, ଇ ଜାଗାରେ ଆଉ କିଛି ଆପଣଙ୍କର ସେଟିଂ ନାଇଁନ, କେବଲ ଏତ୍କି ଖାଲି ଆପଣମାନେ ସେଟିଂ କରିଦେବେ। ଇ ଲାଙ୍ଗୁଏଜଟା ଆପଣମାନେ ଦେଖୁନ୍, ଇଂଲିଶ ଆଉ ହିନ୍ଦୀ ରଖିଦେବେ। କାଏଁ ଯେ ଇ ଜାଗାରେ ଓଡ଼ିଆ ନାଇଁ ଦେବାର୍, ଓଡ଼ିଆ ଯେତେବେଲେ ଆସିଯିବା ଆପଣମାନେ ସେତେବେଲେ ସିଲେକ୍ଟ କରିପାରବେ। କିନ୍ତୁ ଏବେ ଯେନ୍ଟା କି ଅଛେ ଇଂଲିଶ, ହିନ୍ଦୀ, ଗୁଜରାତି, ବାଂଲା, ମରାଠୀ, ତେଲୁଗୁ, ଇ ସବୁ ଅଛେ। ତ ଆମକୁ ଅଲଗା ଜାଗାରେ ଶୁନବାର୍ ନାଇଁନ, ଅଲଗା ଲାଙ୍ଗୁଏଜରେ, ଯେନ୍ଟା କି ପଞ୍ଜାବୀ ବି ଅଛେ। ଆପଣମାନଙ୍କୁ ଯେନ୍ଟା ଚଏସ୍ ଲାଗୁଛେ, ଆପଣମାନେ ସେ ଭାଷା ଇନ ଲାଙ୍ଗୁଏଜରେ ସିଲେକ୍ଟ କରବେ। ତ ଦେଖୁନ୍, ଆମେ ବହୁତ ସରଲ ଅଛେ, ହିନ୍ଦୀ ଆଉ ଇଂଲିଶ, ଆପଣମାନେ ଟିକ୍ ମାର୍କ ଲଗେଇଦେବେ। ଇନ ଯେନ୍ ଲାଙ୍ଗୁଏଜରେ ଆପଣମାନେ ଶୁନବାର୍ ଲାଗି ଚାହୁଁଛନ୍, ସେନ ଆପଣମାନେ ଇ ବକ୍ସ ଭିତରେ ଟିକ୍ ମାର୍କ ଲଗାବେ। ଟିକ୍ ମାର୍କ ଲଗେଇ ଦେଇ ସାରିଲା ପରେ ଇ ଯେନ୍ ଉପରେ ଚାରିଟା ଅପସନ୍ ରହୁଛେ, ଇ ଚାରିଟାକେ ପୁରା ଆପଣମାନେ କ୍ଲିୟର କରବେ। ଚାରିଟା ପୁରା ଠିକ୍ ଭାବେ ଆପଣମାନେ ଟିକ୍ ମାର୍କ ଲଗେଇଦେବେ। ଟିକ୍ ମାର୍କ ଲଗେଇ ଦେଇ ସାରିଲା ପରେ ଏତ୍କି ଯଦି ଆପଣମାନେ କରିଦେଉଛନ୍, ଇଟା ହେଇଗଲା ଆପଣଙ୍କର କ୍ଲିୟର। ଇ ଜାଗାରେ ଆପଣଙ୍କର ସେଟିଂଟା ପୁରା କ୍ଲିୟର ହେଇଗଲା। ଏବେ ଆପଣଙ୍କୁ ଯିଏ ବି ପଇସା ପଠଉଛନ୍ ବେଲେ ଆପଣଙ୍କର ଇନ ନାଁଟା କହେବା। ଦେଖୁନ୍, ତାପରେ ଇନ ଯେନ୍ଟା କି ଯିଏ ଆପଣଙ୍କୁ ପଇସା ପଠାବେ, ତାଙ୍କର ମେସେଜଟା ବି ଇନ ଆସ୍ବା ଆଉ ନାଁଟା ବି ଆସ୍ବା। ଯଦି ଆପଣମାନେ ପରେ ବି ଶୁନବାର୍ ଲାଗି ଚାହୁଁଛନ୍, ଇନ ଯେନ୍ଟା କି ଅଲ୍ ଡେଟ୍ ବି କରିପାରବେ। ଦେଖୁନ୍, ଅଲ୍ ଡେଟ୍ ଇ ଜାଗାରେ ଦେଖିପାରୁଛନ୍। ତାପରେ ଆପଣଙ୍କର ଅଲ୍ ପେମେଣ୍ଟରେ ବି ଅଛେ। ଆପଣଙ୍କର ଇନ ଅଲ୍ ପେମେଣ୍ଟ ହିଁ ରଖିଦେବେ, କିଛି ନି କରବେ। ଅଲ୍ ଡେଟ୍ରେ ଆପଣମାନେ ଡେଟ୍ ଦେଇପାରବେ, କେନ୍ ଡେଟ୍ର ଶୁନବାର୍ ଲାଗି ଚାହୁଁଛନ୍ ବୋଲେ ବି ଦେଇପାରବେ। ଇ ବୋଲେ ଯେନ୍ଟା କି ଆପଣଙ୍କର ଅପସନ୍ ଅଛେ, ଆପଣମାନେ ଇ ଜାଗାରେ ଟଚ୍ କରି କରି ଇ ମେସେଜ୍ ଉପରେ ବି ଆପଣଙ୍କର କିଏ ପଇସା ପଠେଇଛନ୍, କିଏ କେତେ ଟଙ୍କା ପଠେଇଛନ୍, ରିପିଟ୍ ବି ଯଦି ଶୁନବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଶୁନି ପାରବେ। ଇ ଭଳି ଆପଣମାନେ ସେଟିଂ କରିଦଉନ୍। ଆପଣଙ୍କର ଫୋନପେ, ଗୁଗଲ୍ ପେ, ପେଟିଏମ୍, ଭୀମ୍ UPI ଯାହା ବି ଅଛେ ଆପଣଙ୍କର ଅନଲାଇନ୍ ପେଟା, ଇ ଜାଗାରେ ଆପଣଙ୍କର ସବୁ କାମ ଦେଉଛେ। ଆପଣମାନେ ଏଇ ଭଳିଆ ସେଟିଂ କରୁନ୍, ଦେଖିବେ ଆପଣଙ୍କର ପାଖେ ବି ଆପଣଙ୍କର ମୋବାଇଲର ସ୍ପିକରଟା ଆନାଉନ୍ସ କରବା।